ହେଲୋ, ହାଏ, ଆଉ ବଢ଼ିଆ ଅଛ? ଚାଲ, ଆଜ୍ ଗୁଟେ ନୂଆ ଜିନିଷଟେ ବନାମା। ଆଉ ତାର୍ ନାଁ କେ କେ ଜାନିଛ, ଟିକେ କମେଣ୍ଟ କରିକିନା ବତାଅ। ହଉ ଛାଡ଼, ତମେ କାଣା କମେଣ୍ଟ କରବ, ମୁଇଁ ନିଜେ ବତେଇ ଦଉଛେଁ, ହେଲା। କୁନ୍ଦ୍ରୁ, ଏଇଟା କୁନ୍ଦ୍ରୁ। ଚାଲ, ଆଜ୍ କୁନ୍ଦ୍ରୁ ଭଜା ବନାମା, ହେଲା। ଗୁଟେ କଥା ଜାନିଛ? ଆମର ଆଡ଼େ ନା କୁନ୍ଦ୍ରୁକେ ନିର୍ବୁଧିଆ ଫଲ୍ କହେସନ୍, ହେଲା। ନିର୍ବୁଧିଆ ଫଲ୍ ମାନେ କି ଆମେ ଏଟା ଖାଇଦେମା ହେଲେ ବେଡ଼ା ହେଇଯିମା, ଆମର୍ ବୁଦ୍ଧି ନି ହୁଏ, ହେନ୍ତା। ହେଲେ ଯେତେବେଲେ ବି ମୁଇଁ ଆମର୍ ହଜବେଣ୍ଡ ଯାଇଥିମୁ ମାର୍କେଟ, ଆମେ ଯଦି କୁନ୍ଦ୍ରୁ ନେବି କହେବି ହେଲେ ମାନେ କହେବେ କି ବେଡ଼ା ଜିନିଷ୍ କେ ଘରକେ କେତେ ନେସୁ, କିଏ ଖାଏବା ଏଇଟା, ହେନ୍ତା କହେସନ୍, ମାନେ ମନା କରସନ୍, ହେଲା। ଲେକିନ୍ ମୁଇଁ ଏଖେନ୍ ଯେନ୍ତା ବନାବି, ହେନ୍ତା ବନାସି କି ନି, ଯେନ୍ତା ହେନ୍ତା ଭଜା କରବି କୁନ୍ଦ୍ରୁକେ ହେଲେ ମାନେ ଖାଏସନ୍, ତାଙ୍କେ ଭଲ୍ ଲାଗ୍ସି। ବାକି ହେନ୍ତା କହେସନ୍ କି ବେଡ଼ା ହେଇଯିବୁ ବୋଲିକିନା। ଆଉ ତମର୍ ଆଡ଼େ କାଣା କହେସ କୁନ୍ଦ୍ରୁକେ? କୁନ୍ଦ୍ରୁ କହେସ କି କାନ୍ଦୁରି କହେସ? କାଣା କହେସ ଯେ କମେଣ୍ଟ ଥି ବତାବ, ହେଲା। ଆଉ ତମକେ ଭଲ୍ ଲାଗ୍ସି କି ନି, ହେଟା ବି ମତେ ବତାବ। ମତେ ତ ବହୁତ ଭଲ୍ ଲାଗ୍ସି। ମଝିରେ ଯେତେବେଲେ କୋରୋନା ଚାଲିଥିଲା, ହେତେବେଲେ ତ ସମସ୍ତେ ରାମଦେବ ବାବାକେ ହିଁ ଫଲୋ କରୁଥିଲେ। ଆଉ ରାମଦେବ ବାବାର ହେତେବେଲେ ୟୋଗା, ତାଙ୍କର ରେମେଡି ମାନେ ବେଶୀ ଦେଖୁଥିଲେ ଟିଭି ଥି। ହେଲେ ରାମଦେବ ବାବା ହିଁ ବତେଇଥିଲେ କି କୁନ୍ଦ୍ରୁ ଆମର୍ ଶରୀରକେ ବହୁତ ବେନିଫିଟ୍ ଦେସି, ଯେନ୍ତା କି ଆମର୍ ବ୍ଲଡ଼ ସୁଗର ଲେଭେଲକେ କଣ୍ଟ୍ରୋଲ କରସି, ତାପରେ ଡାଇଜେଷ୍ଟ ସିଷ୍ଟମକେ ବହୁତ ଭଲ୍ କରିଦେସି, ହେଁ। ଆଉ ଆମର୍ ହାର୍ଟ ପେସେଣ୍ଟ ମାନଙ୍କର୍ ଲାଗି ବି ବହୁତ ଭଲ୍ ଏ, କାଏଁଯେ କି ହେଥି ବେଶୀ ପୋଟାସିୟମ୍ ଥିସି। ସେ ଯେତେବେଲେ କହିଦେଲେ, ହେଲେ ମାର୍କେଟ ଥି ଲୋକମାନେ ଖୁଜି ବସଲେ କୁନ୍ଦ୍ରୁ, ହେଲା। ଟାଉନର୍ ଲୋକ୍ କେନୁ କୁନ୍ଦ୍ରୁ ପାଏବେ? ଗାଁ ଗହଲି ଥି ସିନା କାହାର୍ ଘରେ ହେଇଥିବା, ଆଉ ଟାଉନର୍ ଲୋକ୍ ତ ନି ପାଆନ୍ତି ନା ସହଜେ। ହେଲେ ସେନୁ ଯେତେବେଲେ ଖୁଜି ବସଲେ କୁନ୍ଦ୍ରୁ, ତାପରେ ମାର୍କେଟକେ କୁନ୍ଦ୍ରୁ ଆସଲା, ହେଇବେଲୁନୁ ଆଉ ଏଖେନ୍ ଲୋକମାନେ ବେଶୀ ବେଶୀ କୁନ୍ଦ୍ରୁ କିନସନ୍। ନାଇଁ ତ ଆଗରୁନୁ ଲୋକ୍ ଏତେ କୁନ୍ଦ୍ରୁ ନି ଖାଉଥିଲେ। ହେଲା, ହେଲା, ମୋର୍ ଭାଷଣ ବହୁତ ହେଇଗଲା ଆଜକା। ଚଲୋ, ଜଲଦି କୁନ୍ଦ୍ରୁକେ ବନେଇ ପକାମା। ପହେଲା ତ କଢ଼େଇ ବସେଇଦେଲି, କଢ଼େଇ ବସେଇକିନା ଏଥିରେ ତେଲ୍ ଦେଇଦେଲି, ତେଲ୍ ଦେଇକିନା ଫିର୍ ସୁରଷୋଟା ଦେଇଦେଲି। ସୁରଷୋ ଯେତେବେଲେ ଫୁଟି ବସଲା, ଏଥି ମୁଇଁ ଶୁଖା ମର୍ଚି ଦେଇଦେଲି। ଶୁଖା ମର୍ଚି ଦେଇକିନା ଫିର୍ ଏଥିରେ ପିଆଜ ଦେଲି, ଆଉ ଯେନ୍ ଅଦା ଲେସୁନ୍ ଠେସିକିନା ରଖିଥିଲି, ହେଟାକେ ଫିର୍ ଦେଇଦେଲି। ତାପରେ ବଢ଼ିଆ କିନା ଭାଜିଦମା। ଅଦା ଲେସୁନ୍ ଠେସିକିନା ଏଥିର୍ଲାଗି ଦଉଛେ, କାଏଁଯେ କି ତାଙ୍କେ ଟିକେ ଫ୍ଲେଭର୍ ଆଏବା। ଆଉ ମୁଇଁ ମୋର୍ ହଜବେଣ୍ଡକେ ଟିକେ ଖୁଏଇ ଶିଖଉଛେ କୁନ୍ଦ୍ରୁ, ହେଥିଲାଗି ଟିକେ ନୂଆ ନୂଆ ତଡ଼କା ଦେଇ ଲାଗ୍ସି ଖୁଆବାର୍ ଲାଗି। କାଟିକିନା ରଖିଥିଲି ଟମାଟରଟା ବି ଏଥି ଦେଇଦେଲି। ତାପରେ ଟମାଟର ଯେତେବେଲେ ସିଝି ବସଲା, ଏଥିରେ ମୁଇଁ ନୁନ୍ ଆଉ ହଳଦୀ ବି ଦେଇଦେଲି। ବଢ଼ିଆ କିନା ଘାଣ୍ଟିଦମା। ତାପରେ ଏଥିରେ ଆମେ ଯେନ୍ କାଟିଥିଲେ କୁନ୍ଦ୍ରୁ ଆଉ ଆଲୁକେ ହେଟାକେ ଦେଇକିନା ବଢ଼ିଆ କିନା ଟିକେ ଚଲେଇଦମା, ମାନେ ଘାଣ୍ଟିଦମା ଆଉ ସେନୁ ଫେର୍ ଢାପିଦମା ଏଟାକେ। And lifelong ideals. Each sip of the moment is brewed with intent. The flavor of life with the note of content. ମୁଇଁ ଘରେ ବନେଇଥିଲି ଜିରା ଆଉ ଗୁଟା ଧନିଆର ପାଉଡର, ହେଟାକେ ଦେଇକିନା ଫେର୍ ଟିକେ ଢାପିଦମା। ଆଉ ବଢ଼ିଆ କିନା ଯେତେବେଲେ ସିଝିଯିବା, ତାପରେ ବଢ଼ିଆ କିନା ଟିକେ ଘାଟିକିନା ଏଟାକେ ପ୍ଲେଟ୍ରେ ବାହାର କର୍ମା। ମୋର୍ କୁନ୍ଦ୍ରୁ ଭଜା ରେଡି ହେଇଗଲା। ମୋର୍ କୁନ୍ଦ୍ରୁ ଭଜା ଯଦି ତମକେ ମାନକେ ଭଲ୍ ଲାଗଲା ହେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓରେ ଲାଇକ୍, କମେଣ୍ଟ, ସେୟାର କରବ। ଆଉ ଫେର୍ ଦେଖା ହେମା ନୂଆ ଭିଡ଼ିଓରେ। Bye bye.